ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ଏସକେ ବ୍ଲଗର, ସବୁଆଡ଼େ ମୋର ଚାର୍ ପାଞ୍ଚଟା ଲଭର। ତ ମୋର୍ ଭାଇ, ଲାଇଫରେ ତ ବହୁତଟେ ସପନ ଅଛେ କି ବହୁତ କିଛି ବଡ଼ କରବାର ଅଛେ, ଆଉ ବଡ଼ ୟୁଟ୍ୟୁବରଟେ ହେବାର ଅଛେ, ବଡ଼ ମାନେ ଛୋଟିଆ ମୋଟିଆ ୟୁଟ୍ୟୁବରଟେ ହେବାର ଅଛେ। ହେଲେ କାଁ କରବ, ଭିଡିଓ ଡେଲି ଆସି ନି ପାରବାର, କାଏଁ କି ମୋର୍ ଲାଇଫଟା ଗୁଟେ ଜାଗାରେ ବାନ୍ଧି ହେଇକରି ରହିଗଲା ଭାଇ, ରହିଯାଇଛେ। କାଏଁ କି ସକାଲୁ ଉଠିକରି କାମ୍, ଫେର୍ ଘର୍, ଫେର୍ କାମ୍, ଏନ୍ତା ହିଁ ଦିନ କଟି ଯାଉଛେ। ହେଲେ ଯେତେ ବି ଟିକେ ଛୋଟ ମୋଟ ଟାଇମ୍ ମିଲୁଛେ, ସେ ଟାଇମରେ ଭିଡିଓ ବନାବାକେ ପଡୁଛେ ଆଉ ଆକ୍ଟିଭ ରହବାକେ ପଡୁଛେ, ଆଉ ନାହେଲେ ଭିଡିଓ ବନେଇ ନି ହେବାର୍। ସେଥିର୍ଲାଗି ଡେଲି ଭିଡିଓ ଆସି ନି ପାରବାର୍। ହେଲେ ଇ ମାସ୍ ଖତମ୍ ହେଲା ପରେ ଡେଲି ଭିଡିଓ ହେବା, ବ୍ଲଗିଂ ଭିଡିଓ, ଆଉ ଭଲ୍ ଭଲ୍ ଜାଗା ବୁଲବାକେ ଯିବାର ପ୍ଲାନ୍ ଅଛେ। ଆଉ ଇନୁ ବାହାରି କରି ବହୁତ ନୂଆ ଜାଗାକେ ଯିବାର ଅଛେ, ଆଉ ସେନର୍ ଭିଡିଓ ମାନେ ଆପଣମାନକେ ଦେଖବାର୍ ଲାଗି ଡେଲି ମିଲବା, ଡେଲି ବ୍ଲଗିଂଟା ହେବା। ତ ଖାଲି ଆପଣଙ୍କର ପ୍ୟାର୍ ସପୋର୍ଟ ଟିକେ ଦରକାର, ତାକି ଆଗକେ ବହୁତ କିଛି କରବାର ଅଛେ। ତ ଖାଲି ଏତ୍କି ହିଁ ଚାହେମି। ଆଉ ଚଲ, ନଜାରା ତ ବହୁତ ଭଲ୍ ଅଛେ, କାଏଁ କି ବର୍ଷା ଦିନେ ତ କିଛିଟା ଭ୍ୟୁ ମାନେ ଦେଖାବି। ଆଉ ଭିଡିଓ ବେଶୀ ଲମ୍ବା ନାଇଁ କରେ ନା, କାଏଁ କି ଟାଇମ୍ ନାଇଁ ମିଲେ ଭଲ୍ ବଡ଼ ଭିଡିଓ ବନାବାର ଲାଗି। ତ ଚଲ ଯିମା, ଏବେ ଫେର୍ କାମ୍ ଯିମା, ଆନେ ଖାନା ଛୁଟି ଯାଇଛେ ତ ଖାନା ଖାଇ ଆସୁଁ। ତ ଚଲ ଯିମା ସେନ, ଆଉ ଭ୍ୟୁ ମାନେ କେତେଟା ଦେଖୁଛେଁ। ଦେଖି ପାରୁଥିବ, ଏଇଟା ଆମର ଘର ଆଡ଼ର ଭ୍ୟୁ, ପୁରା ଜବରଦସ୍ତ ଅଛି, ଖତରନାକ ବାଲା ଭ୍ୟୁ ଅଛି। ପୁରା ସବୁଆଡ଼େ ପୁରା ସୁନ୍ଦର ଦିଶୁଛି, ମୌସମ ବି ପୁରା ଜବରଦସ୍ତ ଅଛି। ଆଉ ଥଣ୍ଡା ଥଣ୍ଡା ପବନ ଆସୁଛେ ତ ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି ବି, ଆଉ ଇନ ରହବାର୍ ଲାଗି ବି ବହୁତ ଫିଲ୍ ଆସୁଛେ। ତ ଆମେ ଏଇଟା ଦୁକାନ ଆସ୍ନୁ ଆଉ ଛାତ ଉପରକେ ଟିକେ ବୁଲି ଆସ୍ନୁ ଦୁକାନର। ଏଇଟା ସବୁ ଉପରେ ବିଲ୍ଡିଂ ବନୁଛେ, ଗୋଦାମ ବନୁଛେ ଆରୁ। ଏଟା 2 ନମ୍ବର ବିଲ୍ଡିଂରେ ଅଛୁ, ଫେର୍ ଏଟା ଆଉ ଗୁଟେ ପଛଆଡ଼େ ଯେନ୍ଟା ଦିଶୁଛେ, ଏଟା 3 ନମ୍ବର ବନୁଛେ ଉପରେ। ଦେଖି ପାରୁଥିବ ଭ୍ୟୁ କେନ୍ତା ଅଛି। ଦିନେ ଆମେ ବି ଏନ୍ତା ବିଲ୍ଡିଂ ବନାମୁ, ଆମର୍ ବି ଟାଇମ୍ ହେବା। ଏବେ କାମ କରୁଛୁଁ, ପଛେ ଆମେ ବି ବନାମୁ ଏନ୍ତା। ତ ଚલો, ଆଜି ଲାଗି ज्यादा କିଛି ନାଇଁ, ଭିଡିଓ ଇନ ହିଁ ଏଣ୍ଡ କରିଦମା। ଆଜି ଲାଗି ଭିଡିଓ ଏତ୍କି, ନେକ୍ସଟ ମିଲମା ଆଉ ଗୁଟେ ଭଲ୍ ଭିଡିଓରେ। ଜୁହାର, ଜୟ ମା ସମଲେଇ।